ଜୁହାର, ମୁଇଁ ସୁଶାନ୍ତ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ଚ୍ୟାନେଲ୍ JR Sushant ଭ୍ଲଗ୍ସକେ। ଆଜି ଆଜକା ଆମେ ପହଞ୍ଚି ଯାଇଛୁଁ ଓଡ଼ିଶାର ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକର ବାଘପାଲି ଗାଁ। ବାଘପାଲି ଗାଁ ଗୁଟେ କଳାକାରମାନଙ୍କର ଗାଁ ଏ। ଇ ଗାଁରେ ଅନେକ ପ୍ରକାର କଳାକାର ଅଛନ୍। ଆଜି ଜଣେ ନୂଆ କୁନୁଆଟେ ପାଇଛୁଁ ଆମେ ଆମର୍ ଚ୍ୟାନେଲ୍ରେ। ସେ ବି ଜଣେ କଳାକାର ଅଛନ୍, କୀର୍ତ୍ତନରେ ଗାଉଛନ୍, କୃଷ୍ଣ ଗୁରୁରେ ବି ସେ ଗାଉଛନ୍। ଆସୁନ୍, ଆଜି ତାଙ୍କର ପରିଚୟ ଜାନମା, ତାର୍ ସାଙ୍ଗେ ସାଙ୍ଗେ କିଛି କୀର୍ତ୍ତନ, କିଛି କୃଷ୍ଣ ଗୁରୁ ଭଜନ ବି ଶୁନମା। ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍କେ। ନମସ୍କାର। କେନ୍ତା ଅଛନ୍? ବହୁତ ବଢ଼ିଆ ଅଛେ ଦାଦା। ପହେଲା ଟିକେ ନିଜର ପରିଚୟ ଦେମା ଦର୍ଶକମାନକେ। ହଁ, ତ ନମସ୍କାର ପହେଲା ଦର୍ଶକ ବନ୍ଧୁମାନଙ୍କୁ ସବକୁ। ଆରୁ ମୁଇଁ ହଉଛେ ଆମର୍ ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ, ବାଘପାଲି ଗାଁର। ମୋର୍ ନାଁ ହଉଛେ ଦୁର୍ବାଦଲ ମୁଗ୍ରୀ। ମୁଇଁ ହଉଛେ କୀର୍ତ୍ତନ, ରଙ୍ଗୀନ କୀର୍ତ୍ତନର ଗାୟକ। କୃଷ୍ଣଗୁରୁରେ ବି ଗାଏସନ୍? କୃଷ୍ଣଗୁରୁରେ ବି ଗାଏସି। ଯେନ୍ଟା କି ଆମର୍ ତୁରୁମ୍ କୃଷ୍ଣଗୁରୁ ପାର୍ଟି, ଆମର୍ ଯେନ୍ଟା କି କୃଷ୍ଣଗୁରୁ ପାର୍ଟି ନାଁ ଶ୍ରୀ ସାଇ କୃଷ୍ଣଗୁରୁ କଲା ପରିଷଦ, ଗଣ ତୁରୁମ୍, ଯେନ୍ଟା କି ମ୍ୟାନେଜର ଅଛନ୍ ଆମର୍ ଡନସନା ଆଜ୍ଞା। ଅନେକ କଥା ତ ଆପଣଙ୍କର ବିଷୟରେ ଜାନମା, କିନ୍ତୁ ଯେହେତୁ ରଙ୍ଗୀନ କୀର୍ତ୍ତନ ତାର ସାଙ୍ଗେ କୃଷ୍ଣଗୁରୁ, ଯେନ୍ତା କି ମଣ୍ଡଳୀ ପୁରା ଦୁଲକି ଯାଏସି, ସେନ୍ତା ପ୍ରୋଗ୍ରାମ ଯେନ୍ତା ଆରମ୍ଭରୁ ଯେନ୍ତା ଦୁଲକି ଯିବା, ସେନ୍ତା ଗୁଟେ ସୁନ୍ଦର ଭଜନଟେ ଶୁନାମା ଦର୍ଶକମାନକେ। ସିଓର, ସିଓର, ଶୁନାମା। बोल वृंदावन लाल की ଜୟ। बोलो प्रेम से। ରାଧେ ଶ୍ୟାମ। ମଙ୍ଗଳମୟ ମଙ୍ଗଳ ବେଳାରେ ପୂଜା ଥାଳ ଧରି ହରି ଦରବାରେ ପ୍ରଣତି ଜଣାଏ ତବ ପୟରେ। ଓ ପ୍ରଣତି ଜଣାଏ ତବ ପୟରେ। ମଙ୍ଗଳମୟ ମଙ୍ଗଳ ବେଳାରେ ପୂଜା ଥାଳ ଧରି ହରି ଦରବାରେ ପ୍ରଣତି ଜଣାଏ ତବ ଚରଣେ। ଓ ପ୍ରଣତି ଜଣାଏ ତବ ଚରଣେ। ନମସ୍କାର। ବହୁତ ସୁନ୍ଦର ଲାଗୁଛେ ପ୍ରକୃତରେ। ଆଚ୍ଛା, ପହେଲା କୀର୍ତ୍ତନ ଗୁରୁରୁ ଆରମ୍ଭ ହେ ନା ପହେଲା କୀର୍ତ୍ତନରୁ? ପହେଲା କୀର୍ତ୍ତନରୁ ଷ୍ଟାର୍ଟ। କେନ୍ତା କରି ମାନେ ମନଟା ହେଲା କୀର୍ତ୍ତନକେ? ମନଟା ବଏଲେ ଦା, ମୁଇଁ ପହେଲା ତ ପଢ଼ୁଥିଲି। ଆମର୍ ଗାଁର ଯେ କି ସିନିୟର ଗାୟକ ଭାଗବତ ମୁଗ୍ରୀ, ତାମାନେ କୀର୍ତ୍ତନ ଗାଉଥିଲେ। ଆଉ ମୁଇଁ ପଢ଼ି ପୁଢ଼ା ସାରିଲେ 8-9 ବଜେ ମୋର୍ ବାପାର୍ ସାଙ୍ଗେ ଆମେ କୀର୍ତ୍ତନ ଦେଖି ଆସୁଥିଲୁ। ଆଉ କୀର୍ତ୍ତନ ଦେଖି ଦେଖି ପହେଲା ମୁଇଁ ତ ଆମର୍ ଗାଁରେ ଯେତେବେଲେ ରିହର୍ସାଲ୍ କରୁଥିଲେ, ମୁଇଁ ପଛେ ପୁଛା ନାଚୁଥିଲି। ତାରପରେ ଯେନ୍ତା ଟିକେ ମୋର୍ ପଢ଼ା ଛାଡ଼ଲି, ସେ କାକା କହେଲେ, "କେନ୍ତା ଗାଉଛୁ ଦିନେ ଗା," କହେଲେ। ମୁଇଁ ନାମ୍ ନୁମି ଟିକେ ଭଲ୍ ଗାଇ ଜାନୁଥିଲି। ଗୀତ ଗୁତା ବି ସ୍କୁଲରେ ମୁଇଁ ଗାଉଥିଲି। ବଏଲେ, "ଭଲ୍ ଗାଇବା, ତୁଇ ଆଏଜ୍ ଦିନୁ ଗା, ମୋର୍ ତ ଟାଇମ୍ ଗଲାନ, ତୁଇ ଏତ୍କିରୁ ଆ, ଆଉ କୀର୍ତ୍ତନକେ ଗୀତ ବାଦ୍ୟ ସମସ୍ତେ ଗୁଟେ ସିଲେକ୍ସନ୍ କଲେ, ନାଇଁ, ଆଏଜ୍ ଦିନୁ ଦୁର୍ବାଦଲ ଗାଏବା, ଭଲ୍ ଗାଉଛେ," କହିକିନା। ତ ସେତ୍କି ଦିନୁ କୀର୍ତ୍ତନଟା ଆରମ୍ଭ ହେଲା, ନାଇଁ? ଆରମ୍ଭ ହେଲା। ଆଚ୍ଛା, କିଛି ଗୁଟେ ଶିଖବାର୍କେ ହେଲେ ନିଶ୍ଚିତ ଗୁଟେ ଗୁରୁଙ୍କର ଆବଶ୍ୟକ ରହେସି। Sure, sure, sure. ସେନ୍ତା ଇ ଗୀତ ଗାଏବାର୍ ଲାଗି କାହାକେ ଗୁରୁ କରିଥିଲ? ଗୀତ ଗାଏବାର୍ ଲାଗି ବଏଲେ, ଯେ କି ଆମର୍ କୀର୍ତ୍ତନ ଗୁରୁ ଭାଗବତ ମୁଗ୍ରୀ ମୋର୍ କାକା ହନ୍, ତାକର୍ନୁ ମୁଇଁ ସବୁ କିଛି ଶିଖ୍ସି। କେତେ ଖୁସି ହେସନ୍? ବହୁତ, ବହୁତ ଖୁସି ହେସନ୍। ଆଚ୍ଛା, ଆପଣଙ୍କର ପରିବାରରେ କିଏ କିଏ ଅଛନ୍? ପରିବାରରେ ଅଛନ୍ ମା, ବାପା, ମୋର୍ ତିନିଟା ଭାଇ, ଆମେ ଚାରିଟା ଭାଇ। ଆଉ ବଡ଼ ଦିଦି ଯେନ୍ଟା କି ଆମେ ମେଟାକାନି କୁଦମେଡ଼ାରେ ମ୍ୟାରେଜ୍ କରି ସାରିଲେନ ତାମାନେ। ବାକି ସବୁ ଫ୍ୟାମିଲି ଅଛୁଁ। ତମେ ବିହା ପରେ ହେଲା? ହଁ, ମ୍ୟାରେଜ୍ କରି ସାରିଲୁଁ। ଆଚ୍ଛା। ମୋର୍ ଦୁଇଟା ଝିଅ ଅଛନ୍। ବଡ଼ଟା ନାଁ ଆମର୍ ସରସ୍ୱତୀ, ସାନଟା ନାଁ ଖୁସି। ଆଚ୍ଛା। ତ ମା ସରସ୍ୱତୀଙ୍କର ଆଶୀର୍ବାଦ ରହିଛେ, ଘରେ ବି ମା ସରସ୍ୱତୀଟେ ଅଛନ୍। ଅଛନ୍। ସେଥିର୍ଲାଗି ଏତେ ଖୁସିରେ ରହୁଛନ୍, ନାଇଁ କେଁ? Sure, sure. ବହୁତ ଖୁସି ଲାଗଲା। ଆଚ୍ଛା, ଆପଣମାନକେ ବି ଦର୍ଶକ ବନ୍ଧୁ ନିଶ୍ଚିତ ଭାବେ ଭଲ୍ ଲାଗୁଥିବା। ଆଚ୍ଛା, ଏଇ କୃଷ୍ଣ ଗୁରୁଟା କେନ୍ତା ରହେସି? କୃଷ୍ଣ ଗୁରୁଟା ବହୁତ ବଢ଼ିଆ ରହେସି। ତାର୍ ଟିକେ ଲାଇନ୍ ଅଲଗା। ତ କେନ୍ ଲାଇନ୍‌ରେ ଯାଏସି ଗୁଟେ ଶୁନେଇ ଦେମା ଦର୍ଶକ ମାନକେ। ସିଓର ଶୁନାମା। ଅନାଦି କାଳରୁ, ଅନାଦି କାଳରୁ ତୁମେ ଏକା ସତ୍ୟ, ଅନାଦି କାଳରୁ ତୁମେ ଏକା ସତ୍ୟ, ସତ୍ୟ ଶିବ ସୁନ୍ଦର ମଙ୍ଗଳ ଶୁଭ ମଙ୍ଗଳ ଗୁରୁପାଦ କମଳ, ମଙ୍ଗଳ ଶୁଭ ମଙ୍ଗଳ ଗୁରୁପାଦ କମଳ। ଅନାଦି କାଳରୁ ତୁମେ ଏକା ସତ୍ୟ, ସତ୍ୟ ଶିବ ସୁନ୍ଦର ମଙ୍ଗଳ ଶୁଭ ମଙ୍ଗଳ ଗୁରୁପାଦ କମଳ, ମଙ୍ଗଳ ଶୁଭ ମଙ୍ଗଳ ଗୁରୁପାଦ କମଳ। ବଡ଼ା ସୁନ୍ଦର ଲାଗୁଛେ ପ୍ରକୃତରେ। Thank you. ଆଉ ମାନେ କୃଷ୍ଣଗୁରୁରେ ବି ଇ ଭଳିଆ ଗୀତ ଟିକେ ଅଲଗା ରହେସି ଯେନ୍ତା ଗଲେ। ହଁ, ଆଉ ଟିକେ କୀର୍ତ୍ତନରୁ ଅଲଗା ରହେସି। କୀର୍ତ୍ତନ ଅଲଗା ରହେସି। ଆର୍ ଇହାଦେ ସମୟ ଥି ପ୍ରାୟ ଲୋକ କୃଷ୍ଣଗୁରୁକେ ବେଶୀ ପସନ୍ଦ ହଁ, ବେଶୀ ପସନ୍ଦ କରୁଛନ୍। କରୁଛନ୍। ପହେଲା ପ୍ରୋଗ୍ରାମଟା କୀର୍ତ୍ତନର କେନ ଥିଲା? ପହେଲା ପ୍ରୋଗ୍ରାମ ଆମର୍ କୀର୍ତ୍ତନର ପହେଲା ପ୍ରୋଗ୍ରାମ ଫାଷ୍ଟ ଯେନ୍ଟା କି ଆମର୍ ଥିଲା ପପଙ୍ଗାରେ ଥିଲା। ପହେଲା ପ୍ରୋଗ୍ରାମ ପପଙ୍ଗାରେ ଥିଲା। ଆଉ କୃଷ୍ଣଗୁରୁର? କୃଷ୍ଣଗୁରୁର ପହେଲା ପ୍ରୋଗ୍ରାମ ତ କୁସେନପୁରୀରେ ଥିଲା। କେନ୍ଟାକେ ବେଶୀ ପସନ୍ଦ ଲାଗ୍ସି, କୃଷ୍ଣଗୁରୁ ନା କୀର୍ତ୍ତନ? ନାଇଁ, ପହେଲା ଷ୍ଟାର୍ଟ କରିଛେ କୀର୍ତ୍ତନକେ ମତେ ବେଶୀ ପସନ୍ଦ ଲାଗ୍ସି। ଦୁଇଟାକେ ବେଶୀ ପସନ୍ଦ ଲାଗ୍ସି, କୃଷ୍ଣଗୁରୁକେ ବି। ଏବେ ନୂଆ ନୂଆ କୃଷ୍ଣଗୁରୁକେ ଆସିଛୁ। କୃଷ୍ଣଗୁରୁ ବି ଭଲ୍ ଲାଗୁଛେ, କିନ୍ତୁ ଷ୍ଟାର୍ଟିଂଟା ହଉଛେ କୀର୍ତ୍ତନ। ଆଚ୍ଛା। ପଢ଼ାପଢ଼ିଟା କେତେ କରିଛନ୍? ମୁଇଁ ମେଟ୍ରିକ୍ ପଢ଼ିଛେଁ। କେନ ଗାଁରେ? ହଁ, ଗାଁରେ ହାଇସ୍କୁଲ ଆମର ମେଟ୍ରିକ୍ ତକ୍ ଅଛେ। ଗାଁର ଲୋକ କେତେ ଖୁସି ହେସନ୍ କୀର୍ତ୍ତନ? ବହୁତ, ବହୁତ ବଢ଼ିଆ। ମୋର୍ କୀର୍ତ୍ତନ ବି ଗାଁ ଲୋକେ ବହୁତ ଦେଖସନ୍। ଆଉ ମତେ ସଭେ ସମସ୍ତେ କହୁଥିସନ୍, "ଦୁର୍ବାଦଳ, ତୋର୍ କୀର୍ତ୍ତନ ଆଜ୍ ମୋବାଇଲରେ ଦେଖଲୁ" କହିକିନା। ଏନ୍ତା କେନ୍ ଜାଗା ଅଛେ, ଯେନ୍ ଜାଗା କି ଟିକେ ବେଶୀ ସୋର୍ ପଡ଼ସି, ମନେ ପଡ଼ସି, ମାନେ ଇ କୀର୍ତ୍ତନ ନାଚଲା ସମୟ ଭିତରେ? କୀର୍ତ୍ତନ ନାଚଲା ସମୟରେ ପହେଲା ଗୁଟେ ଅଛେ, ଯେନ୍ଟା କି ପହେଲା ଫାଷ୍ଟ ନାଚି ଯାଇଥିଲୁ, ମୁଇଁ ତ ନାଇଁ ଗାଉଥାଏ, ମୁଇଁ ଖାଲି ନାମ୍ ଗାଉଥିଲି। ଯେନ୍ ବୈଠକି ଆମେ ନାମ୍ ସରି ସାରିଲା ପରେ କରସୁଁ, ସେଟା ମୁଇଁ ନାଇଁ କରୁଥାଏଁ। ଯେନ୍ଟା କି ଫାଷ୍ଟ ଓପନିଂ ହେଲା ମୋରଟା ଝରାପାଲିରେ, ଯିଏ କି ଅଛନ୍ ଆମର୍ ଝରାପାଲିର ଶେଷ ଦା, ସିନିୟର ଗାୟକ। ସେମାନେ କହେଲେ କି ମୁଇଁ ତ ଗୀତ ନୁହେଁ, ମାନେ ବୈଠକିର ରିହର୍ସାଲ୍ ନୁହେଁ କରେ, ମୁଇଁ ନାଇଁ ଗାଏ କହେଲି ବୋଇଲେ ସେମାନେ କହେଲେ, ତମେ ଯାହା ବି ଜାନିଛ, ସେଟା ଆମକୁ ପସନ୍ଦ ହେ, ତମେ ହିଁ ଗାଏବ କହେଲେ। ଆର୍ ସେଦିନୁ ମୋର୍ ଷ୍ଟାର୍ଟ ହେ, ବୈଠକି ବି କଲି ଆଉ କୀର୍ତ୍ତନ ବି। ଆଚ୍ଛା, ବୈଠକି କୀର୍ତ୍ତନ ତ କରିଛନ୍ ଅନେକ ଜାଗାରେ। ବୈଠକିରେ ତ ଟିକେ ଅଲଗା, ସେଟା ବି ଟିକେ ଡିଫରେଣ୍ଟ ରହେସି, ହେଁ? ମାନେ ତର୍କ ବି ରହେସି ଟିକେ ଟିକେ, ହେ କି ନାଇଁ? Sure, sure. ଆଉ ବିଶେଷ କରି ବୈଠକି ମାନକେ ପ୍ରାୟ ଲୋକଙ୍କର ଡିମାଣ୍ଡ ରହେସି ସମ୍ବଲପୁରୀ ଉପରେ। ସମ୍ବଲପୁରୀ ଉପରେ। ତ ସେନ୍ତା ଗୁଟେ ସମ୍ବଲପୁରୀରେ ସୁନାମା। ସମ୍ବଲପୁରୀ ସିଓର ସୁନାମା। ଦର୍ଶକ ତ ଆମର୍ ଭଗବାନ, ତାକର୍ ଲାଗି ହିଁ ଆମେ। ଗୁଟେ ଗୀତ୍ ମୋର୍ ବହୁତ ପସନ୍ଦ କରିଥିଲେ ଆର୍ ବହୁତ ପ୍ୟାର ବି ଦେଇଥିଲେ। जाने क्या क्या कराए, कई सपने दिखाए, फिर ज़मीं पे गिराए। ए दिल, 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 ए दिल, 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 ए दिल, हाँ, दिल, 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 ए दिल, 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 ଦିଲ, ଏ ଦିଲ। ଭୁଲି ନାଇଁ ଯିବୁ ତତେ ମୋର୍ କିରିଆ, ନାଇଁ ପାରେ ବଞ୍ଚି ତୁଇ ରହେଲେ ଦୁରିଆ। ଭୁଲି ନାଇଁ ଯିବୁ ତତେ ମୋର୍ କିରିଆ, ନାଇଁ ପାରେ ବଞ୍ଚି ତୁଇ ରହେଲେ ଦୁରିଆ। ମରିଯିମି ସାଥୀ ତତେ ନୁରି, ତତେ ନାଇଁ ପାଏଲେ, ଜୀବନ ଯିମା ଝୁରି ତତେ ନୁରି, ତତେ ନାଇଁ ଦେଖେଲେ। ମରିଯିମି ତୋର୍ କିରିଆ, ସାଥିଆ, ତତେ ମୋର୍ କିରିଆ, ସାଥିଆ, ତତେ ମୋର୍ କିରିଆ, ସାଥିଆ, ତତେ ମୋର୍ କିରିଆ, ସାଥିଆ, ତତେ ମୋର୍ କିରିଆ। ସପନର୍ ସହର ଗଢ଼ିଥିଲି ଦିନେ, ଭାଙ୍ଗିଦେଲୁ ତୁଇ ରେ କାହ୍ନୁ। ମନର୍ କଥା କେନ୍ତା ନାଇଁ ଜାନୁ, ଭରସା କରି ମୁଇଁ ପ୍ରେମ୍ କଲି ଯେ, ଆଖିନେ ମୋର୍ ଝରାଲୁ ପାନି ରେ। ମନର୍ କଥା ତୁଇ ଜାନି ଜାନି, ଅବୁଝା କାହ୍ନୁକେ, ମୋହନ ବେନୁକେ, ଅବୁଝା କାହ୍ନୁକେ, ମୋହନ ବେନୁକେ, ପ୍ରେମ୍ କରିବୁ କରିଦେଲି ଯେ, ଜିତାଉଁ ତାଉଁ ମାରିଗଲା ସେ, ହାୟ ରେ, ଲାଡ଼ ଗେଲ ସବୁ ଭୁଲିଗଲା ଯେ। ବହୁତ ମିଠା ହଉଛେ ପ୍ରକୃତରେ, ମାନେ ପ୍ରକୃତରେ ଇ ଭଳିଆ ଗୀତରେ ଭାବ ଭକ୍ତି ସବୁ ଭରପୁର ରହିଛେ, ଆଉ ଦର୍ଶେଇ ଦଉଛେ ସେ କୃଷ୍ଣଙ୍କର ପ୍ରତି ଥିବାର ଗୋପପୁରବାସୀଙ୍କର ଭଲ ପାଇବାରଟା। ସିଓର। ନାଇଁ କେଁ? ଯାହା ବି ହଉ, ବହୁତ ଖୁସି ଲାଗଲା। ଆଉ ଆଜି ଆମର କୁନୁ ଭାଇ ଘରେ ଆଇଲେ, କିଛି ଗୀତ ବି ଶୁଣଲା, ନିଜର ବିଷୟରେ ଜଣାଲେ ଆମର ଦର୍ଶକ ମାନକେ। ଆଉ ଦର୍ଶକ ବନ୍ଧୁ, ଆପଣମାନକେ ବି ନିଶ୍ଚିତ ଭଲ ଲାଗିଥିବା। ଯଦି ଭଲ ଲାଗିଛେ, ଭିଡ଼ିଓ ଲାଇକ୍ କରବେ, ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବେ। ଆରୁ ଦା, ଇ ଦୁଇ ଗୀତ ଦର୍ଶକ ବହୁତ ମତେ ପ୍ୟାର ଦେଇଥିଲେ, ଯେନ୍ଟା କି ଭୁଲି ନାଇଁ ଯିବୁ ଆର୍ ଲାଡ଼ ଗେଲ ସବୁ ସାରି ଦେଲା ଯେ। ଆର୍ ବହୁତ ମାତ୍ରାରେ ପ୍ୟାର ଦେଇଥିଲେ। ଆର୍ ଯେନ୍ଟା କି ଇ ମଞ୍ଚକେ ମୁଇଁ ଆସିପାରିଛେଁ, ଯେନ୍ଟା କି ମୋର୍ ନିରୋଦ ଦାସେ ଆମର୍ ଅନ୍ଧାରୀ ବାଞ୍ଜିର, ତାମାନେ ବହୁତ ତମର୍ ଚ୍ୟାନେଲ୍ ବାବଦରେ ମତେ ବହୁତ ଦେଇଥିଲେ, ତାକର୍ ତମର୍ ଆପଣଙ୍କର୍ ଲିଙ୍କ୍ ମତେ ସେୟାର କରିଥିଲେ, ଲିଙ୍କ୍ କି ଗୁଟେ ଇଟା ବହୁତ ବଡ଼ ପ୍ଲାଟଫର୍ମଟେ। ଆରୁ ମୁଇଁ ଦାଦାକୁ କମେଣ୍ଟ କରିଛେଁ, ଆର୍ ଦାଦା ସିଓର ଆସବେ। ଆଉ ବୋଇଲେ ଯେନ୍ଟା କି ଆଜି ଆର୍ ବଡ଼ ଭାଗ୍ୟ ଇଟା ଯେ, ଯେନ୍ଟା କି ଦାଦା ଆପଣ ଦେଖୁନ୍, ଆପଣଙ୍କର ହେନୁ 200-150 କିଲୋମିଟର ଏନକେ ପଡୁଛେ, ଆସି ନାଇଁ ପାରୁଥାନ୍, କିନ୍ତୁ ଆପଣଙ୍କର ଘରେ ଇହାଦିନ ଗୁଟେ ଖୁସି ଆସିଛେ ଦାଦାଙ୍କର ଘରେ, ଯେନ୍ଟା କି ନିନି ଛୁଆଟେ, ଦାଦା ବାପା ବନିଛନ୍, ତାକର୍ ଲାଗି ହିଁ ଦାଦା ଆଜିର୍ ଖୁସି ଅଛନ୍। ଆର୍ ସବକୁ ଯିଏ କି ଟାଇମ୍ ଟିକେ ଅନ୍ୟ ଲୋକକୁ ଦେଇ ନାଇଁ ପାରୁଥାଏ, ସେ ଆଜିର୍ ନିଜର୍ ଘର୍ ମାନକୁ ଆସିକରି ନେଇ ପାରୁଛନ୍। ମୁଇଁ ପହେଲା ଧନ୍ୟବାଦ ଦେମି ସେ ନିନି, ଯିଏ କି ଆମର୍ ସରସ୍ୱତୀ ରୂପେ ଆସିଛନ୍ ଆର୍ ଆମକୁ ଆଜିର୍ ଇ ମଞ୍ଚକେ ଡାକିଛନ୍। ଭଗବାନ ତାହାକୁ କୋଟି ଆୟୁଷ ପ୍ରଦାନ କରୁନ୍ ଆର୍ ମା ସରସ୍ୱତୀ ବିଦ୍ୟାର ଭଣ୍ଡାର ପ୍ରଦାନ କରୁନ୍। ସେ ନିନି ବହୁତ ଖୁସିରେ ଥାଉନ୍। ବହୁତ ବହୁତ ଧନ୍ୟବାଦ। ତ ଦର୍ଶକ ବନ୍ଧୁ, ଫେର୍ ମିଶମା ଆଉ ଗୁଟେ ନୂଆ ଏପିସୋଡ଼ରେ ଆଉ ନୂଆ ଏନ୍ତା ସୁନ୍ଦର ସୁନ୍ଦର କଳାକାରମାନଙ୍କର ସାଙ୍ଗେ। ସେତିକି ବେଲେ ତକ୍ ଆମକେ ବିଦାୟ ଦେବେ। ରହୁଛୁ। ଜୁହାର। ନମସ୍କାର। ଜୟ ମା ସମଲେଇ।